ତ ଆଜ୍ଞା ମାନେ ନମସ୍କାର, ମୁଁ ନବୀନ ବାବୁ, ଟେକ୍ନିକ୍ ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କର ଲାଗି ନୂଆ ଭିଡ଼ିଓ ସ୍ୱାଗତ। ତ ଏମାନେ ଆପଣମାନେ ଯଦି ଧନି ଆପ୍ ୟୁଜ୍ କରୁଛନ୍ ବେଲେ ଆପଣଙ୍କର ଲାଗି ଯେନ୍ଟା କି ବହୁତ ବଢ଼ିଆ ନୂଆ ଅପଡେଟ୍ ଆସିଛେ। ତ ସେ ଅପଡେଟ୍ଟା କାଣା, ସବୁ କିଛି ଯେନ୍ଟା କି ଫୁଲ୍ ଭିଡ଼ିଓରେ ଜାନିମା। ତାର ଆଗରୁ ଏମାନେ ଆପଣ ଭିଡ଼ିଓ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବାର ଘଣ୍ଟି ଚିହ୍ନ ଦାବି ଅଲ୍ ବେଲ୍ ସେଲେକ୍ଟ କରୁନ୍। ତ ଏମାନେ ସବୁଥିରୁ ତ ଆପଣମାନେ ଯେନ୍ଟା କି ଆପଣଙ୍କର ଯେନ୍ଟା କି ପ୍ଲେ ଷ୍ଟୋର୍କେ ଓପନ୍ କରି ପକାବେ, ଯେନ୍ଟା କି ମୁଇଁ ଇନ ଯେନ୍ଟା କି ଓପନ୍ କରିଦଉଛେ। ତ ଓପନ୍ କରିଦେଇ ସାରିଲା ପରେ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ଆମେ ସର୍ଚ୍ଚ ବାର୍ନେ ଟାଇପ୍ କର୍ମା, ଯେନ୍ଟା କି ଧନି ବୋଲିକିରି ସର୍ଚ୍ଚ କର୍ମା। THA ଦେଖିପାରବେ, ଯେନ୍ଟା କି ଧନି ବୋଲିକିରି ସର୍ଚ୍ଚ କର୍ମା ବେଲେ କିଛି ଇ ପ୍ରକାର ଆପଣଙ୍କୁ ଦେଖବାର୍କେ ମିଲବା। ତ ଆପଣମାନେ ଯେନ୍ଟା କି ନୂଆ ଭର୍ଜନରେ ଆପଣମାନେ ଯେନ୍ଟା କି ଅପଡେଟ୍ ନି କରବା ବେଲେ ଆପଣମାନେ ଯେନ୍ଟା କି ଅପଡେଟ୍ କରି ପକାବେ, ଅପଡେଟ୍ କରିକରି ଆପଣମାନେ ଓପନ୍ କରିବେ। ତ ଓପନ୍ କଲା ପରେ ଯେନ୍ଟା କି କିଛିଟା ଚେଞ୍ଜେସ୍ ହେଇଯାଇଛେ, ତ ସେଥିର୍ଲାଗି ଯେନ୍ଟା କି ମୁଇଁ ଆପଣଙ୍କୁ କହେବାର୍ ଲାଗି ଚାହୁଁଛେ। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦିଅନ୍ତୁ। ତ ଆପଣମାନେ କାଣା କରବେ, ଯେନ୍ଟା କି ଏଟାକି ପହେଲା ଆପଣମାନେ ଯେନ୍ଟା କି ଅପଡେଟ୍ କରି ପକାବେ। ଆଉ ଅପଡେଟ୍ କରି ସାରିଲା ପରେ ଆପଣମାନେ ଯେନ୍ଟା କି ଓପନ୍ ବଟନ୍ ଠାନେ କ୍ଲିକ୍ କରବେ, ଯେନ୍ଟା କି ମୁଇଁ ଇନ ଯେନ୍ଟା କି ଓପନ୍ ବଟନ୍ ଠାନେ କ୍ଲିକ୍ କରିଦଉଛେ। ତ କିଛି ପ୍ରକାର ଯେନ୍ଟା କି ଆପଣଙ୍କୁ ଯେନ୍ଟା କି ଇଣ୍ଟରଫେସ୍ ଦେଖବାର୍କେ ମିଲବା, ଦେଖିପାରୁଥିବେ ଯେନ୍ଟା କି ମାନେ ନୂଆ ଭର୍ଜନଟା କିଛି ଇ ପ୍ରକାର ଯେନ୍ଟା କି ଅପଡେଟ୍ ଦେଖବାର୍କେ ମିଲବା। ତ କିଛି ପ୍ରକାର ଆପଣଙ୍କର ଏଟା ଖୁଲିଯିବା ଆପ୍ଟା। ତ ଖୁଲଲା ପରେ ଆପଣମାନେ କାଣା କରବେ, ଯେନ୍ଟା କି ଆପଣଙ୍କର ଯେନ୍ଟା କି ମାନେ ଦେଖବାର୍କେ ମିଲବା, ଯେନ୍ଟା କି ମାନେ ସବୁ କିଛି ଯେନ୍ଟା କି ଚେଞ୍ଜେସ୍ ହେଇଛେ, ଯେନ୍ଟା କି ଦେଖିପାରୁଥିବେ ଯେନ୍ଟା କି ସବୁ କିଛି ମାନେ ବ୍ୟାନର୍ ସବୁ କିଛି ଚେଞ୍ଜ ହେଇଛେ। ତ ଆପଣମାନେ ଯେନ୍ଟା କି ପାସୱାର୍ଡ଼ଟା ଇନ ଏଣ୍ଟର କରବେ, ଦେଖିପାରୁଥିବେ, ଇନ ଆପଣମାନେ ଏଣ୍ଟର କରବେ ଯେନ୍ଟା କି ପାସୱାର୍ଡ଼ଟା, ଆଉ ଇନ ଯେନ୍ଟା କି କଣ୍ଟିନ୍ୟୁ ବଟନ୍ ଠାନେ କ୍ଲିକ୍ କରବେ, ଯେନ୍ଟା କି ମୁଇଁ ଇନ ପାସୱାର୍ଡ଼ ଦେଇ ଦଉଛେ। ଏଣ୍ଟର ହେଇଗଲା। ତାପରେ ଯେନ୍ ଆମେ କଣ୍ଟିନ୍ୟୁ ବଟନ୍ ଠାନେ କ୍ଲିକ୍ କର୍ମା। ତ ମୁଇଁ ଇନ ଯେନ୍ଟା କି କଣ୍ଟିନ୍ୟୁ ବଟନ୍ ଠାନେ କ୍ଲିକ୍ କରିଦଉଛେ। ତ କିଛି ପ୍ରକାର ଯେନ୍ଟା କି ଲୋଡ଼ିଂ ନେମା ଆଉ ଯେନ୍ଟା କି ଆମର ଆପ୍ଟା ଓପନ୍ ହେଇଯିବା। ତ ଦେଖିପାରୁଥିବେ, କିଛି ପ୍ରକାର ଯେନ୍ଟା କି ଆପଣଙ୍କୁ ଯେନ୍ଟା କି ଇଣ୍ଟରଫେସ୍ଟା ଆପଣଙ୍କୁ ଦେଖବାର୍କେ ମିଲବା, କିଛିଟା ନୂଆ ଅପଡେଟ୍ ହେଇଛେ। ତ ଆପଣମାନେ ବି ଯେନ୍ଟା କି ନୂଆ ଭର୍ଜନରେ ବା ଯେନ୍ଟା କି ଲେଟେଷ୍ଟ ଅପଡେଟ୍ ଭର୍ଜନରେ ଆପଣମାନେ ଯେନ୍ଟା କି ଅପଡେଟ୍ ନି କରବା ବେଲେ ଅପଡେଟ୍ କରିନଉନ୍, କିଛି ପ୍ରକାର ଆପଣଙ୍କୁ ଇଣ୍ଟରଫେସ୍ଟା ଦେଖବାର୍କେ ମିଲବା। ତ ସେମ୍ ଯେନ୍ତା ଫିଚର୍ ମିଲୁଥିଲା ଯେନ୍ଟା କି ଆମକେ ଯେନ୍ଟା କି ପୁରୁଣା ଆପ୍ରେ, ତ ଇ ନୂଆ ଆପ୍ରେ ବି ଯେନ୍ଟା କି ନୂଆ ଅପଡେଟ୍ ଆପ୍ରେ ଆପଣଙ୍କୁ କିଛି ପ୍ରକାର ଆପଣଙ୍କୁ ଦେଖବାର୍କେ ମିଲବା। ତ ଇନ ଦେଖିପାରୁଥିବେ, ଯେନ୍ଟା କି ଆପଣଙ୍କର ଯେନ୍ଟା କି ୱାଲେଟ୍ ବାଲାନ୍ସ ଇନ ଆପଣଙ୍କୁ ଦେଖବାର୍କେ ମିଲବା, ଆଉ ଇନ ଯେନ୍ଟା କି ଆପଣଙ୍କର ଯେନ୍ଟା କି ଧନି କ୍ରେଡିଟ୍ ଲିମିଟ୍ ଆପଣଙ୍କୁ ଦେଖବାର୍କେ ମିଲବା। ତ ଆପଣ ଦେଖିପାରୁଥିବେ। ତାପରେ ଯେନ୍ଟା କି ତ ଇନ ଯେନ୍ଟା କି ଆମେ କ୍ଲିକ୍ କର୍ମା ବେଲେ ଯେନ୍ଟା କି ଇନ କିଛିଟା ଓପନ୍ ନାଇଁ ହୁଏ। ତ ସେଥିଲାଗି ଆପଣମାନେ କାଣା କରିପାରବେ, ଯେନ୍ଟା କି ଆପଣମାନେ ମାଇ ପ୍ରୋଫାଇଲ୍ ଠାନେ କ୍ଲିକ୍ କରିକି ଆପଣମାନେ ମାଇ ପ୍ରୋଫାଇଲ୍ ଦେଖିପାରବେ। ତାପରେ ଯେନ୍ଟା କି ଇନ ଯେନ୍ଟା କି ରିୱାର୍ଡ଼ ସେକ୍ସନ୍ ଅଛେ, ଦେଖିପାରୁଥିବେ, ଯେନ୍ଟା କି ରିୱାର୍ଡ଼ ଅଛେ ତଲେ, ତ ସେ ରିୱାର୍ଡ଼ ସେକ୍ସନ୍ ନେ କ୍ଲିକ୍ କରିକରି ଆପଣମାନେ ଯେନ୍ଟା କି ମାନେ ଦେଖିପାରୁଥିବେ, ଇନ ଯେନ୍ଟା କି ଆମେ କ୍ଲିକ୍ କରିଦେମା ବେଲେ ଇନ ଯେନ୍ଟା କି ଯେତ୍କି ବି ଆମର ଯେନ୍ଟା କି ମାନେ ରିୱାର୍ଡ଼ର ଯେନ୍ଟା କି ଗେମ୍ ଯେନ୍ଟା କି ଅଛେ, ତ ସେ ଗେମ୍ ଯେନ୍ଟା କି ଆପଣଙ୍କୁ ଯେନ୍ଟା କି ଦେଖବାର୍କେ ମିଲବା। ଆପଣମାନେ ଏଥିରେ ଖେଲିକରି ଯେନ୍ଟା କି ପଇସା ଆପଣମାନେ କମେଇ ପାରବେ। ତ ଏଥର ବାବଦରେ ଯେନ୍ଟା କି ମୁଇଁ କେନ୍ତା କରି ଆପଣମାନେ ଏଥିରେ ପଇସା କମେଇ ପାରବେ, ସେଥିର ବାବଦରେ ଯେନ୍ଟା କି ଭିଡ଼ିଓ ବନେଇ ଦେଇଛେ। ଆପଣମାନେ ସେ ଭିଡ଼ିଓ ନି ଦେଖବାର୍ ବେଲେ ଆପଣମାନେ ଯାଇକରି ଦେଖିନଉନ୍, ଆଉ ସେଥିରେ ଆକାଉଣ୍ଟ ବି କେନ୍ତା କରି କ୍ରିଏଟ୍ କରାହେଇଛେ ସେଟା ବି ବତା ହେଇଛେ ସେ ଭିଡ଼ିଓରେ। ତ ଆପଣମାନେ ସେ ଭିଡ଼ିଓ ନି ଦେଖବାର୍ ବେଲେ ଆପଣମାନେ ଯାଇକରି ଦେଖିପାରବେ, ୟା ତ ଆପଣଙ୍କୁ ଯେନ୍ଟା କି ଡିସ୍କ୍ରିପସନ୍ ବକ୍ସ ତଲେ ଲିଙ୍କ୍ ଦେଇଦେମି ମୁଇଁ, ସେନ ଯାଇକରି କ୍ଲିକ୍ କରିକି ଦେଖିପାରବେ, ୟା ତ ଆଇ ବଟନ୍ରେ ଆପଣଙ୍କୁ ମିଲିଯିବା। ତ କିଛି ପ୍ରକାର ଯେନ୍ଟା କି ଠିକ୍ ସେନ୍ତା ଯେନ୍ଟା କି ଆମେ ପୁରୁଣା ଆପ୍ରେ ଯେନ୍ତା ଗେମ୍ ଖେଲସୁଁ, ତ ସେ ଠିକ୍ ପ୍ରକାର ହେନ୍ତା ଆପଣଙ୍କୁ ଇନ ବି ଖେଲବାର୍ ପଡ଼ବା, ଆଉ ଯେନ୍ଟା କି ଆପଣଙ୍କର ଯେନ୍ଟା କି ଜେନେରେଟ୍ ୱାଲେଟ୍ ବାଲାନ୍ସ ଆପଣଙ୍କୁ ଯେନ୍ଟା କି ମିଲିଯିବା, ଯେନ୍ଟା କି ଆପଣମାନେ ସେଥିରେ ରିଚାର୍ଜ କରିପାରବେ, ଆଉ ଯେନ୍ଟା କି ବ୍ୟାଙ୍କ ଖାତାକେ ବି ଆପଣମାନେ ଟ୍ରାନ୍ସଫର୍ ବି କରିପାରବେ। ତାପରେ ଯେନ୍ଟା କି ଆପଣଙ୍କୁ କିଛି ପ୍ରକାର ଯେନ୍ଟା କି ଦେଖିପାରୁଥିବେ, ଯେନ୍ଟା କି ମାଇ କାର୍ଡ଼ ସେକ୍ସନ୍ରେ ଆପଣଙ୍କୁ ଯେନ୍ଟା କାର୍ଡ଼ ଦେଖବାର୍କେ ମିଲବା। ତାପରେ ଇନ ଦେଖିପାରୁଥିବେ, ଯେନ୍ଟା କି ସର୍ଭିସର ଅପସନ୍ ଦେଖବାର୍କେ ମିଲବା, ତ ଆମେ ସର୍ଭିସ୍ ଅପସନ୍ ଠାନେ କ୍ଲିକ୍ କରିଦେମା। ତ ସର୍ଭିସ୍ ଅପସନ୍ ଠାନେ କ୍ଲିକ୍ କରିଦେଇ ସାରିଲା ପରେ ଦେଖିପାରୁଥିବେ, ଯେନ୍ଟା କି ମୋବାଇଲ୍ ଅଛେ, ତାପରେ DTH ଅଛେ, ତାପରେ ଯେନ୍ଟା କି ଡାଟା ଅଛେ, ଇଲେକ୍ଟ୍ରିସିଟି, ଗ୍ୟାସ୍, ତାପରେ ଯେନ୍ଟା କି ଲ୍ୟାଣ୍ଡଲାଇନ୍, କିଛି ପ୍ରକାର ଯେନ୍ଟା କି ଆପଣଙ୍କୁ ଅପସନ୍ ଦେଖବାର୍କେ ମିଲବା। ତ ଯଦ୍ୱାରା ଆପଣମାନେ ରିଚାର୍ଜ କରବାର୍ ଲାଗି ଚାହୁଁଛନ୍ ବେଲେ ଯେନ୍ଟା କି ଇନ ରିଚାର୍ଜ କରିପାରବେ, ଆଉ ଯେନ୍ଟା କି ଫୁଲ୍ ଭିଡ଼ିଓ ଯେନ୍ଟା କି ମୁଇଁ ଏଥିରେ ବନେଇ ଦେଇଛେ ଆଗରୁ, ତ ସେଥିର୍ଲାଗି ଯେନ୍ଟା କି ମୁଇଁ ଆପଣଙ୍କୁ କହେମି କି ସେ ଭିଡ଼ିଓ ଆପଣମାନେ ଦେଖିନଉନ୍, ସେଥିରେ କେନ୍ତା କେନ୍ତା ବତାଇଛେ ସବୁ କିଛି ଆପଣମାନେ ଜାଣିପାରବେ। ତ ଏଥିରେ ଯେନ୍ଟା କି କିଛି ପ୍ରକାର ଯେନ୍ଟା କି ଆପଣଙ୍କୁ ଇଣ୍ଟରଫେସ୍ଟା କିଛି ଚେଞ୍ଜ ହେଇଛେ, ତ ଆପଣମାନେ କିଛି ପ୍ରକାର ଯେନ୍ଟା କି ମାନେ ଅପଡେଟ୍ କରିଛନ୍ ବେଲେ ଆପଣଙ୍କୁ କିଛି ପ୍ରକାର ଦେଖବାର୍କେ ମିଲବା। ତ ଇନ ଯେନ୍ଟା କି ଆପଣ ଏଥିରେ ପଇସା ଆଡ଼୍ କରବାର୍ ଲାଗି ଚାହୁଁଛନ୍ ବେଲେ ବି ଆଡ଼୍ କରିପାରବେ, ୟା ତ ନି କଲେ ବି ଚଲବା। ତ ଇନ ଆପଣ ଆଡ଼୍ କରିକରି ପଇସାକେ ବି ଆଡ଼୍ କରିପାରବେ। ଦେଖିପାରୁଥିବେ, କିଛି ପ୍ରକାର ଯେନ୍ଟା କି ଆପଣଙ୍କୁ ଅପସନ୍ ଦେଖବାର୍କେ ମିଲବା। ତ କିଛି ପ୍ରକାର ଯେନ୍ଟା କି ମୁଇଁ ଆପଣଙ୍କୁ ଦେଖେଇଦେଲି। ତ କିଛି ପ୍ରକାର ଆପଣମାନେ ଯେନ୍ଟା କି ନୂଆ ଭର୍ଜନ ଆପଣ ଅପଡେଟ୍ ନି କରବା ବେଲେ ଆପଣଙ୍କୁ ନିଜର ଯେନ୍ଟା କି ଧନି ଆପ୍କେ ଅପଡେଟ୍ କରିନଉନ୍, କିଛି ପ୍ରକାର ଯେନ୍ଟା କି ଆପଣଙ୍କୁ ଅପଡେଟ୍ ଦେଖବାର୍କେ ମିଲବା। ତ ଆଶା କରୁଛେ ଆପଣଙ୍କୁ ଭିଡ଼ିଓ ଭଲ୍ ଲାଗିଥିବା, ଭିଡ଼ିଓ ଭଲ୍ ଲାଗିଥିଲା ଭିଡ଼ିଓକୁ ସେୟାର କରୁନ୍, ଆଉ ଫେର୍ ବି ଯଦି ଆପଣଙ୍କୁ କେନ୍ସି ବି କ୍ୱେଶ୍ଚିନ୍ ଅଛି ବେଲେ ଫଟାଫଟ ତାହେଲେ ମୋତେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଆଉ ଇନୁ ଆଡ଼େ ଭିଡ଼ିଓକୁ ବନ୍ଦ କର୍ମା। ଧନ୍ୟବାଦ, ଜୁହାର।